ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର୍। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇଟା ଦେଖୁନ୍, ଏଖେନ୍ ମୁଇଁ ଦୁକାନ୍ ବାହାରି ଗଲି, ନନୀର ବାପାର୍ ଲାଗି ନେଇ ଦଉଛେଁ। ତାପରେ ଏଟା ବ୍ରଶ୍, ତାର୍ ସାବୁନ୍ ଯେନ୍ତା ନେଇ ଦେସି, ହେନ୍ତା ମୁଇଁ ନେଇ ଦେଇଛେଁ। ଏଟା ମୋର୍ ଅଜା ଆସିଛେ, ଦେଖୁନ୍, ମୋର୍ ଶାଶୁ ମା'ର ତାଙ୍କର୍ ବାପା। ତ ଖନି ଯିବି କହିକିନା କହୁଛେ ଆଉ ଏଟା ବସିଛେ ଆଉ ଭଲ ମନ୍ଦ ଟିକେ କଥା ଲାଗୁଛୁଁ। ମା ସିଆଡ଼େ ବସିଛନ୍। ଆଉ ଆମର୍ ନନୀର ତାର୍ ବଡ଼ ମା କିନି ଦାଏଲ୍ ଏଦି କାଁ କହେବେ କି ଭାଜୁଛନ୍, ମସୁରୀ ଦାଏଲ୍ ଆଉ କାଁ କହେବେ ରାହେଡ଼୍ ଦାଏଲ୍ ଦେଇଥିଲେ କାଏଁ କୁନୁମା ଗିରା ବେଲେ ଏଟା ଭାଜୁଛନ୍ ସେମାନେ। ଏଟା ଆପଣମାନେ ଦେଖି ପାରୁଥିବେ କେନ୍ତା କରିକିନା ଭାଜୁଛନ୍। କୁଲାରେ ଭାଜିକିନି କୁଲାରେ ଦେବ କିନି ବେଲେ ଥଣ୍ଡା ହେବା, ଥଣ୍ଡା ହେଲା ପରେ ଗ୍ରାଇଣ୍ଡରରେ ପିସି ଦେବେ ଆଉ ପାଛ୍ରି ପୁଛ୍ରା କରି ରଖ୍ବେ। ତ ଇଟା ଆମେ ଏନେ ଶୁଇଥିଲୁ ଆମେ, ଦେଖୁନ୍। ଆଉ ଏ ନନୀ ଫେର୍ ଶୁଇସି ଆଉ ଦିନ୍ ବେଲେ ଆମେ ଶୁଇସୁଁ, ନନୀ, ତାର୍ ଭାଇ ଆଉ ତାର୍ ଦାଦା ଶୁଇସନ୍। ଆଉ ଏନେ ଦେଖୁନ୍, ଖରା କେତେ ଦେଇଦେଲାନ, ବାପରେ! ସକାଲର୍ ଭିଉ ଦେଖୁନ୍, ଆଜ୍ ଟିକେ ମସ୍ତ ଲାଗୁଛେ। କାଏଲ୍ ବହୁତ ଗରମ ଲାଗୁଥିଲା, କାଏଲ୍ନୁ ଆଜ୍ ଟିକେ ଭଲ୍ ଲାଗୁଛେ ଜୀବନ୍କେ। ପବନ୍ ଫେର୍ ମାରୁଛେ ଆଉ ଏନ୍ତା ପାଗ୍ ବି କରିଛେ, ଆପଣମାନେ ଦେଖିପାରୁଥିବେ। ମୁଇଁ ଦୁକାନ୍ ଆସିଗଲିନ, ନନୀର ବାପା ଯାଇଛନ୍ ଗାଧି କାଜେ, କେନେ ଗାଧୁଛନ୍ ଯେ ଦେଖୁନ୍। ଆଉ ଆଜ୍ କୁଆଁଥି ନି ଗାଧେବାର୍ କାଏଁ? ଆଉ ମା ନେଉଛନ୍ ବଲଦ୍, ଇହାଦେ ଟିକେ ଟିକେ ଦେଖା ଯାଉଥିବା ଆପଣମାନକେ। ଦୁଇଟା ଭୂତନୀ ଟିଉସନ୍ ନି ଯିବାର୍ ଏଗରା ପାଠ୍ ଚୋର୍ ଗିରା ହାନ୍ ଏଗରା। ମନ୍ ଲାଗଲେ ଖାଲି ପାଠ୍ ପଢ଼ସନ୍, ନି ତ ନିହି। ହଁ, ବ୍ରଶ୍ କରୁଛ ଏଗରା। ଖାଲି ଖାଇକେ ଜାନିଛନ୍ ଆଉ ବୁଲିକେ ଜାନିଛନ୍, ପାଠ୍ ପଢ଼ିକେ ଜାନିଛନ୍। ମସ୍ତ ହାୱା ଆଉଛେ ନା? ତାପରେ କାଏଲ୍ ଥିଲା ତ ଶୁକ୍ରବାର, ଆପଣମାନେ ଜାନିଛନ୍। ତ ଶୁକ୍ରବାର ଦିନ ଆମର୍ ଦହିବରା ବାଲା ଆଏସି, ଆପଣମାନକେ ତ କେତେ ଥର ଭିଡିଓରେ ବତେଇଛେଁ। ତ ଦହିବରା ବାଲା ଆଏଲା, ନନୀ ତ ଜାନିଛନ୍, ଦେଖଲା ଯେନି ଯେଇଟା ଦେଖଲା ଯେନ୍ତା ବି ସେ ଜିଦ୍ କରବା। ତ ମୁଇଁ କହେଲି, ପାଏନ୍ଟା ଦିଅ ଏ ଖୁରିଥି କହିକିନା କହେଲି। ଏଟା ନନୀର୍ ଲାଗି ଏଟା ବନା ହଉଛେ ଦହିବରା। ଦହିବରା ହାବର୍ କହେସନ୍, ବାକି ଏଟାକେ ଆଲୁଦମ୍ କହିକିନା କହେସନ୍। କାଁ କରବ, ଅଭ୍ୟାସ୍ ହେଇଯାଇଛେ ଦହିବରା କହି କହିକିନା। ତ ଏଟା ପାଏନ୍ ଦେଉଛନ୍ ଖୁରିରେ, ମୁଇଁ ପିଇବି। ତାପରେ କାଏଟା ଆମେ ସନ୍ଧ୍ୟାରେ 7 ବାଜି ଯାଇଥିଲା, 7ନୁ ବେଶୀ ହେଇଯାଇଥିଲା। ନନୀର୍ ବାପାକେ ଫୋନ୍ କଲି କି ନନୀକେ ଜର୍ ଧରୁଛେ କହିକିନା। ଦିନ୍ ମାନରୁ ଜର୍ ଧରୁଥିଲା, ଛାଡୁଥିଲା, ଧରୁଥିଲା। ତ ସନ୍ଧ୍ୟା ଯାକର୍ ଦେଖମା, ତାପରେ ହସ୍ପିଟାଲ୍ ନେମା କହେଲେ। ତ ତାର୍ ବାପା ନି ଆସିଥିଲେ ଥାଇ। ତାର୍ ବାପା ଡ୍ୟୁଟିରୁ ନି ଆସିଥାଇ, ଗାଡ଼ି ଲାଗିଛେ, ଲେଟ୍ ଲାଗ୍ବା କହିକିନା କହେଲେ, ଆଉ ଛୁଟି ବି ନି ଦେଉଥିଲେ ବେଲେ କାଁ କରିବି ଗା? ଆଉ ଧରୁଥିଲା ବେଲେ ତାର୍ କାକାକେ ଫୋନ୍ କଲି, ତାର୍ କାକା ବି ନି ଥାଇ। ବେଲେ ଗୁଟେ ଗାଁର ଭଞ୍ଜା ମନକେ କହେଲି ଆଉ ଏଟା ଗୁଟେ ଗାଡ଼ି ଖୋଜ୍ଲି ଆଉ ଗଲି। ତାପରେ ମେଡିକାଲରୁ ପହଞ୍ଚି ଆସ୍ଲୁ, ଗଲୁ। ଯେନ୍ତା ମେଡିକାଲରୁ ଆସ୍ଲୁ ହେନ୍ତା ବହୁତ ପବନ୍ ଆଉ ବର୍ଷା ବର୍ଷଲା ଜୋରସେ ଆଉ ଘିଡ଼ଘିଡ଼ି ବିଜଲି ମାରଲା। ତାପରେ କା ଛାଡ଼ଲା ଯେନ୍ତା ଲାଇନ୍ ନେଇ ଆସେ କହେଲୁ, 9:30 ହେଇଯାଇଥିଲା। ବାପା କହେଲେ, ଭାତ୍ ଭୁତା ଦିଅ କହେଲେ। ତ ଏଟା ଆମେ ରାନ୍ଧିଛୁଁ, ଏଟା ଦେଖୁନ୍, ରାହେଡ଼୍ ଦାଏଲ୍ ଆଉ ଦେଶୀ ବାଲା ରାହେଡ଼୍ ଦାଏଲ୍। ଏତେବେଲେ ଭାଜୁଥିଲେ କହେଲି ଯେ ହେଟା, ଆଉ ବରି ଆଉ ବିଲାତି କରିକିନା। ଏଟା ମୁଇଁ ସବକେ ଭାତ୍ ବାଢ଼ି ଦେଉଛେଁ, ଆଉ ନିନିକେ ମେଡିସିନ୍ ଖୁଏଇକିରି ମୁଇଁ ଶୁଏଇଦେଲିନ, ସେ ଶୁଇଛେନ। ତ ଏଖନ୍ ଟିକେ ଭଲ୍ ଲାଗୁଥିବା ସାଏଦ୍, ତ ଇ ଭିଡିଓକେ ଏନେ ଏଣ୍ଡ କରୁଛେଁ।